ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? 2 ଦିନ ହେଲା ଆଗେ ବର୍ଷା ହଉଥିଲା, ଏବେ ବର୍ତ୍ତମାନ ଆମର କଳାହାଣ୍ଡିରେ ଟ୍ରେଣ୍ଡିଂରେ ଚାଲିଛେ କାଣା? ତ ସବୁ ଚାଷବାସ କରବା ଘର ଲୋକର ଲୋକ୍ ଆଏ ଆମେ, ତ ମିଡିଲ୍ କ୍ଲାସ୍ ଫ୍ୟାମିଲି ଜାଣିଥିବ, ତମେ ଦେଖିକରି ଜାଣିପାରୁଥିବ। ତ ଫାର୍ଷ୍ଟ ଟାଇମ୍ ଦେଖୁଛ ବୋଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆମର କଳାହାଣ୍ଡିଆ ପିଲା ଚ୍ୟାନେଲ୍ରେ ଜୁଡ଼ି ହେଇକରି ଥାଉନ୍, ଆମର ବ୍ଲଗ୍ସ ମାନେ ୱାଚ୍ କରୁନ୍। ତ ନିଜର ଲୋକ୍ ଦେଖୁଛ ବୋଲେ ସମସ୍ତେ କମେଣ୍ଟରେ କହେବ କେନ୍ତା ଲାଗ୍ସି ମୋର୍ ବ୍ଲଗ୍ସ ମାନେ, ଆଉ ଫାର୍ଷ୍ଟ ଟାଇମ୍ ଦେଖୁଥିଲେ ସବସ୍କ୍ରାଇବ୍ କରବ ଆଉ ଜୁଡ଼ି ହେଇକି ଥିବ। ତ ଦେଖିପାରୁଥିବ, ଏଇଟା ଆମର ଘର ପଛଆଡ଼େ ମୁଇଁ ଅଛେ। ଆଉ ବର୍ତ୍ତମାନ ଏଇଟା କପା କୁଡ଼ି ବି ଚାଲିଛି, ଆମ ଦାଦା ଘରଟା ବି ଅଛି। ଏବେ କ୍ୟାମେରା ସବୁ ଅଛି। ପୁରା ସବୁ ସରାଲ, ଗୁଟେ ଦିନେ ସବୁ ସରାଇ ଦେଲ ମତ। ତ ଏଇଟା ବର୍ତ୍ତମାନ କପା କୁଡ଼ି ସବୁ କରାହେଇଛି, ସବୁ ଏଇଟା ଚାଲିଛି କାମ। ଖୁବ୍ ଜଲ୍ଦି ଜଲ୍ଦି ସରାଲା ଆମ ଦାଦା, ହେରି ଯାଉଛି। ଟିକେ ପଚରାମା ବୁଢ଼ାକେ। କେତେ ଜଣ ଭୂତି ଲଗେଇଥିଲା ଯେ ପଚରାମା। କେତେ ଲୋକ ଲଗେଇଥିଲୁ ବୁଢ଼ା? କେତେ ଲୋକ ଲଗେଇଥିଲୁ? ତିନି ଲୋକ। ତିନି ଲୋକ ଲଗେଇଥିଲୁ? ହଁ। ପୁରା ବଡ଼ ଖଣ ସରାଇ ଦେଲା ଯେ। ହଁ। ଗୁଟିଆ କଡ଼ା ହେବା? ଯୋ ହେବା। ଗୁଟେ ପଟେ ଉପରେ ହେବା ନା? ହଁ। ଏ ବର୍ତ୍ତମାନ ଆମର କଳାହାଣ୍ଡି ନେ କାଣା ଇ ଚାଷ ଚାଲିଛି ନା, କପା ଚାଷ? ହଁ, କପା ଚାଷ। ଦେଖୁଛ ବୋଲେ ଭଲସେ ଦେଖ, ହଁ। ସବୁ ଲୋକ କରବ। ସବୁ କର, ଏଟା କରି, ଚାଷ କର। ଦେଖୁଛ, ଆମ ଦାଦା ଧରିଛେ ବାଡ଼ି ଆର୍ ଏଇଟା ଯାଉଛି। କାଁ କରବ, ଗରିବ ଲୋକ, ଚାଷ ବାସ ନାଇଁ କଲେ ତ ଚଲି ନାଇଁ ହୁଏ। ଆର୍ ହେନେ ଏଦେ ଆମ ଭାଇ ବସିଛେ ଆର୍ ହେନେ ଭାଷଣ ମାରୁଛେ, ଯାଉଛୁ ଟିକେ, ସବୁ ଲୋକ ଦେଖାମି, କେନ୍ତା କାମ କରୁଛନ୍ ହେଲା। କେନ୍ତା କାମ ଚାଲିଛେ ଦେଖବ ଟିକେ ହେଲା। ବୋଲେ ଗରିବ ଘର ଲୋକ ତ ଏନ୍ତା ଚାଷ ବାସ ନାଇଁ କଲେ ଚଲି ନାଇଁ ହୁଏ। ବର୍ତ୍ତମାନ ଆମର କଳାହାଣ୍ଡି ନେ ଏନ୍ତା କାମ ହିଁ ଚାଲିଛେ, ବୁଝଲ? ତମେ କେନ୍ ଜିଲ୍ଲାରୁ ଦେଖୁଛ, କେନ୍ ଦେଖୁଛ, କମେଣ୍ଟ ବକ୍ସରେ ସିଓର କହବ ହେଲା। ଦେଖିପାରୁଥିବେ, ଏଇଟା କପା ଫୁଟ କରୁଛନ୍, ଝକାଝକ ଝକାଝକ ଚାଲିଛି କପା ଫୁଟ, କପା ଫୁଟ କାମ ଚାଲିଛି। ଆଉ ଏଇଟା ଆମର ଭାଇ ବସିଛି ହେଦି, ଏ ଆମର ଭାଇ ବସିଛି, ହାଇ କରୁଛି ହେଦି। କେନ୍ତା ଅଛ ସମସ୍ତେ ବୋଲି। ହେଲେ ହାତରେ ଯେ କୁନି ଡାକେ ତୁଇ। କୁନି ଡାକେ ଗୋ। କଥା କଥି ହଁ ଭଲସେ। ସବୁ ଲୋକ ଦେଖଉଛେଁ। ଦେଖିପାରୁଥିବ, ଏଦେ ଚାଲିଛେ କପା ଫୁଟ। ସରାଲ ନା କେ ପିଲେ? ସରାଲ ନା କେଁ? ସର ଗୟା? ବାଦେ ହିନ୍ଦୀରେ ବି କହୁଛୁ କେଁ? ହେଁ? ଏଦେ ଆମର ବାବୁ ଦେଖ, ଫଟାଫଟ ଫଟାଫଟ ମାରୁଛେ ଇଟା। ଫଟାଫଟ ଫଟାଫଟ ମାରୁଛେ। କାଁ କରବ, ଚାଷବାସ ଟାଇମରେ ନାଇଁ କଲେ ନାଇଁ ଚଲେ। ଚାଲିଛେ ଇଟା କାମ ଚାଲିଛେ। କପା ଫୁଟ କାମ ଚାଲିଛେ। କାଁଟା କରୁଛୁ ନୁନି? ଟିକେ କହିଦେନୁ, ହିନ୍ଦୀରେ ଟିକେ କହନୁ। କେନ୍ତା, ଭଲ୍ ଅଛ ତ? ଭଲ୍। ତମେ ଭଲ୍ ଅଛ ତ? ଇଆ ଟିକେ ଦେଖବାର କହ। ଦୁଃଖେ ସୁଖେ ହେଇକରି। ହଁ, ହଁ। ଚାଲିଛେ କାମ। ଚାଲିଛେ କାମ, ଚାଲିଛେ ତ? କାମ ଆରୁ ଯାଉଛେ କାଁ? ଯେ ତମେ କେତେବେଲେ ଆସ୍ଲ? ଆମେ ସକାଲୁ ଇଟା ପଡ଼ିଛୁ ଏକ ପଟେ। ହଁ, ହଁ। ଚାଲିଛେ। ହଁ, ହଁ। ଯେ ତମର ରେଷ୍ଟ ନାଇଁ ନା, ଏଟା କଣ୍ଟିନ୍ୟୁ? ଇଟା ମୂଲିଆ ନେଇଛୁଁ। ହଁ, ହଁ, ହଁ। କେତେ ଟଙ୍କା ଟୁଟେଇଛ? ଇଟା ଚାରକେ ଟୁଟେଇଛୁଁ, ଚାର। ଚାରକେ ଟୁଟେଇଛ? ଚାରକେ। ଯେ କେତେ ଗଲା ଇଟା? ଇଟା ଏକଡ଼େ ଉପରେ ଗଲାନ ପୁରା। ଏକଡ଼େ ଉପରେ ଗଲାନ? ବୋଲେ ଯେତେ ଦିଶୁଛେ ଯେ ଫଟା ମାନେ ସବୁ ତମେ କରିଛ ନି କେଁ? ହଏ। ଦେଖିପାରୁଥିବ କେତେ ଏରିଆ ନେ କରିଛନ୍ ପୁରା ସବୁ। 2 ଏକର ପାଖାପାଖି। 2 ଏକର ପାଖାପାଖି? 2 ଏକର ପାଖାପାଖି। ହଁ, ହଁ। ଇଟା ଭିତରେ ମୁଞ୍ଜି ଜଗାମୁ, ବର୍ଷା ଟିକେ ହେଲେ, ବର୍ଷାକେ ନାଇଁ ବି ଯୋଗୁ ନା। ହଁ, ହଁ। ମୁଞ୍ଜି ଜଗାବା ଇଟା ଚେଷ୍ଟା ଚାଲିଛେ। ବୋଲେ ଷ୍ଟାର୍ଟିଂ ହେଇଗଲାନ ବୋଲେ? ହଁ। ଠିକ୍ ଅଛି। ତୁଇ କାଣା କରୁଛୁ ନୁନି? ମୁଇଁ ଏବେ କପା ଫୁଟ। କପା ଫୁଟ କରୁଛୁ? ହଁ। ତୁଇ ସାର୍ ଦଉଛୁ କି ଫୁଟ କରୁଛୁ? ଫୁଟ କରୁଛୁ। ଫୁଟ କରୁଛୁ? ହଁ। ହଁ, ହଁ, ତୋକେ ହାରି ନାଇଁ ଲାଗବାର୍? ହେଁ? ନାଇଁ। ନାଇଁ ହାରି ଲାଗବା? ନାଇଁ। ଭଲସେ କାମ କରୁଛୁ ତ? ହଁ। କର, କର, କର। ଏ ଦେଖ, ଇଆଡ଼େ ଆମର ଦୁଇଟା ବାବୁ କରୁଛନ୍, ହେଟା ଦେଖିପାରୁଥିବ। ଓଇ। ଆଜି। ହ୍ୟାଲୋ। ଏ ଦେଖ, ଇଆଡ଼େ ଆମର ଚାଚା ଗୁଟେ ସବୁ କରୁଛନ୍। ଖରା ହେଲେ ନା କାଏଁ ଯେ? ଦେଖ, ଟିକେ ହାଇ କରିଦିଅ। ଏଟା ହସି ଦଉଛି। ସରଲା ଏଇଟା କାମ, ସନ୍ଧ୍ୟା ଟାଇମର ଏଇଟା। ଏବେ ପଲଉଛନ୍, ସବୁ ସରାଲେ ଦେଖିପାରୁଥିବ। ତ ଆଜିର ଭିଡିଓରେ ଏତ୍କି, ଆଉ ଗୋଟେ ଭ୍ଲଗ୍ରେ ମୁଇଁ ସବକେ ଦେଖାମି, ଆଉ ଗୋଟେ ଭଲ୍ ଭ୍ଲଗ୍ରେ। ଆଉ ତକ୍ ବାଏ, ଟେକ୍ କେୟାର। ତକ୍ ବାଏ ବାଏ, ଟେକ୍ କେୟାର, ହର ହର ମହାଦେବ।